ଦେଖ ଫ୍ରେଣ୍ଡସ୍, ଇହାଦେ ମୁଇଁ ବନାମି ପନିରର ପକୋଡ଼ା, ଯେନ୍ଟା କି ମୁଇଁ ପନିରକେ ଦୁଇ ଦୁଇ ପିସ୍ କରି କାଟି ନେଇଛେଁ। ଏତ୍କି ବନାମି, କାରଣ ନିନି ଲାଗି ବନଉଛେଁ। ଏକ ଦୋ ପିସ୍ ଯଦି ହଜବେଣ୍ଡ ଖାଇବେ ବେଲେ ଖାଇବେ, ନାହେଲେ ନାଇଁ ଖାନ୍। ଇଟା ହରି ଚଟନି ଏ। ଇଟା ଥୋଡ଼ା ସା ମୁଇଁ ବେସନ ଗୁଲିଛେଁ। ଇଟା ମୁଇଁ ବସାଲିନ ତେଲ୍, ତେଲ୍ ଗରମ ହେଲାନ, ତ ମୁଇଁ ଭିତରେ, ଏଟା ତ ମୁଇଁ ବତେଇ ସାରିଛେଁ, ଆଗ ଦେଖଉଛେଁ। ଗୁଟେ ଲେୟର ପନିର ଦେଇ ସାରିଲା ପରେ ହରି ଚଟନି ଦେବ। ତାପରେ ନେକ୍ସଟ ଲେୟରକେ ଦେଇକିରି, ଇନ ବୁଥିକିରି, ତେଲ ଦେଇକିରି ଯେନ୍ତା ନର୍ମାଲି ପକୋଡ଼ି ବନାସନ୍, ହେନ୍ତେ ବନାବାରେ। ତ ମୁଇଁ ବନାସି। ଦେଖ ଗାଇସ୍, ନାସ୍ତା ରେଡ଼ି ହେଲାନ, ପନିର ପକୋଡ଼ା, ଟମାଟର ଚଟନି, ହରି ଚଟନି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇହାଦେ ବାଜିଛେ ସନ୍ଧ୍ୟାର 5 ବାଜିଲାନ, 5 ନ ହେଲାନ ନାରୀ, 5ନୁ ବେଶୀ ହେଲାନ। ଆଉ ଆମେ ଆସିଛୁ ଉପରକେ, ଆଉ ଇହାଦେ ଆମେ ଆସିଛୁ, ଆଉ ସେ ନିଆଁରେ ଆମେ ଇହାଦେ ଚାଇ ବନାମୁ। ତ ଚାଇ ବନାବାର୍ ଲାଗି ଆମେ କାଣା କାଣା ଆନିଛୁ, ମୁଇଁ ବତେଇ ଦଉଛେଁ। ଦେଖ, ଆମର୍ ନିଆଁ ଜଲଲାନ। ଦେ, ଚିନି ବାଲା। ଆମେ ନିଆଁ ଗୁରସ୍ ଧରିକିରି ଆଇଛୁ, ଆଉ ଗୁଟେ ଚିନି ଆଉ ଚାଏ ବି ଧରିକିରି ଆଇଛୁ। ଇହାଦେ ନିନି ବନାବା ଚାହା। କୁଲା ବି ନା ଲାଗେ ଚାହା। ତ ଢାବାର ଚାହା କୁହୁଲା କୁହୁଲା ହିଁ ଲାଗ୍ସି। No, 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 no. କୁହୁଲି ଗଲା ନା ଜରେ ମୋ ଚାହା। ଜଲୁଛେ ତ। ଦେଖ କେନ୍ତା ମସ୍ତ ଜଲୁଛେ ନିଆଁ। ଆଉ ଏକ୍ଚୁଆଲି ମତେ ନିଆଁର ଖାନା ହିଁ ଭଲ୍ ଲାଗ୍ସି। ଆଉ ଥୋଡ଼ା ସା ଖାଲି ଦେବୁ। ଲେକିନ୍ ମାଜବାରଟା ଇଟା, କାଏଲ୍ ପ୍ରିୟଙ୍କା ଦେଖବା ବେଲେ ମତେ କେତେ କଥା କହେବା। ଅଦା ତ କିଛି ନା ନିବୁ। ନି, ଅଦରକ ଫଦରକ କିଛି ନା ନି। ମଝି ମଝି ଟିକେ ଉଠାବାର୍ କେ ପଡ଼ବା। ଗାଇସ୍ ମାନେ, ଆମର୍ ନିଆଁ କେନ୍ତା ମସ୍ତ ଜଲୁଛେ ଯେ। ଆଉ ଚାଇ ପ୍ରୋସେସିଂରେ ଅଛି। ଇହାଦେ ଏନ୍ତା ମସ୍ତ ନିଆଁ ଜଲୁଛେ ଯେ ଖାନା ବନାବାର୍ ଲାଗି ମନ୍ ଲାଗୁଛେ। ଦେଖା, ଦେଖା, ଫୁଟିଗଲା। ବାର ବାର ହିଲାବାର୍ କେ ପଡ଼ବା ଟିକେ। ଦେଖ, ଗରମ ଅଛି। ବନିକି ଟିକେ ଫୁଟି ଦେବୁ। 2 କପ୍ ଚାହାର୍ ଲାଗି ଗାଇସ୍ ମାନେ ଆମେ ଏତେ କଠୋର ପରିଶ୍ରମ କରିକିରି ନିଆଁ ଜାଲିଛୁଁ, ଯେନ୍ଟା କି ନିନି ପୁଡ଼ି ଯାଇଛେ, ନିନି ପୁଡ଼ି ଯାଇଛେ। ଆଉ ଚାହା ବନିଗଲାନ। ଆଉ ଆମର୍ ଯେନ୍ ଜାଗାରେ ଚାହା ବନେଇଛୁଁ, ଦେଖ କେନ୍ତା ସୁନ୍ଦର ଦିଶୁଛେ। କାଲି ପ୍ରିୟଙ୍କାଟା ଦେଖବା, ମୁହଁର ଗୁଟେ ଖତରନାକ, କାଣା କହୁସନ୍? ଏକ୍ସପ୍ରେସନ୍। ଏକ୍ସପ୍ରେସନ୍ ଦେବା। ଗାଇସ୍ ମାନେ, ମୋର୍ ମାର ଇଂଲିଶ କେ ତମେ ଟିକେ ମୋର୍ ଇଂଲିଶ କେ। ଆଉ ଇଆଡ଼େ ଦେଖ ଯେ ପେନ୍ ମାଗବାର୍ ଲାଗି କେନ୍ତା ଠରା ନରା। ଗାଇସ୍ ମାନେ, ମୁଇଁ ତ ସବୁ ଜିନିଷ୍ ଧରିକିରି ଆଇଥିଲି, ଲେକିନ୍ ଚାହା ଛନ୍ନି ଧରିକିରି ନା ଆସି, ହେଥିର୍ ଲାଗି ଫିର୍ ମତେ ତଲକେ ଯିବାର୍ କେ ପଡୁଛେ। ଆଉ ବର୍ତ୍ତମାନ ମୋର୍ ସାଙ୍ଗେ ଅଛନ୍ ମୋର୍ କ୍ୟାମେରାମ୍ୟାନ୍ ଜେକ୍, ଯେ କି ମୋର୍ ଭିଡ଼ିଓ ସୁଟ୍ କରସନ୍। ନା ରେ ଜେକ୍? ଜେକ୍ କେ ଆଧା କପ୍ ଚାହା ଦେମା, କାରଣ ହେ ବି ଆମର୍ ସାଙ୍ଗେ ବେଚାରା ଥିଲା। ଚାହା ପିଇବୁ ରେ ଜେକ୍? ମୁନୁ ଆଗୁଆ ଯାଉଛି ସେ। ମୁନୁ ସଦା ସର୍ବଦା ଏକ କଦମ ଆଗେ। ଦେଖ। ଡୁଗୁ। ଗାଇସ୍ ମାନେ, ମୁଇଁ କାଣା କି ଇଲାଚିକେ ଟିକେ କୁଟି ଦେଇଛେଁ, ଯେନ୍ଟା କି ଚାଇନ ଡାଲମି ଇହାଦେ। ଚାହା ଛନ୍ନି ଧରଲି। ବର୍ତ୍ତମାନ ଆମେ ଯାଉଛୁଁ ଉପରକେ। ଜେକ୍ ମୋର୍ ଆଗେ ଆଗେ। ଜେକ୍ କେ ପିଛେ କରିକିରି ମୁଇଁ ଆଗକେ ହେଇଗଲି। ଜେକ୍ ଫେର୍ ଆଗେ ହେଇଗଲା। ଜେକ୍ ଜିତିଗଲା। ବୁଟୁ ପଣ୍ଡା। ଚାଲ୍, ଚାଲ୍। ବର୍ତ୍ତମାନ ଆଞ୍ଚଲ ଚାହା ଛାଣୁଛି, ତାପରେ ଆମେ ପିଇମୁ। ଓ, ଆମର୍ ନିଆଁ କେନ୍ତା ମସ୍ତ ଜଲୁଛେ ଦେଖ। ଆଉ ଆମର୍ ଫ୍ୟାମିଲି ମେମ୍ବର ଜେକ୍, ଯେନୁ କି ଇନ ପାର୍ଟିସିପେଟ୍ ନାଇଁ କରି, ସେ ଆଗୁ ଅଛେ। ଆଉ ଚାହାର ଯେନ୍ ବନେଇଥିଲୁ ବର୍ତନକେ ଆମେ ଉପରେ ରଖିନେଇଛୁଁ, କାରଣ ଜେକ୍ ହଉଛେ ଚାହା ଛନ୍ନି ଚୋର୍। ଆଉ ଦେଖ ଗାଇସ୍ ମାନେ, ଆମର୍ ଚାଏ ରେଡି ହେଇଗଲା। ଦେଖ କେନ୍ତା ମସ୍ତ ଚାଏ ବନିଛେ। ତ ଆମେ ପିଇସୁଁ। ତ ଥିଲା ଆଜିର ବ୍ଲଗ୍ରେ ଚୁଲିରେ ଚାଏ ବନାବାର୍। ଆଉ ରିଭ୍ୟୁ ବି ଆସିଗଲାନ, ମସ୍ତ ଚାହା ବନିଛେ। ଯିଏ ଯିଏ ଚୁଲିରେ ଆମର୍ ସାଙ୍ଗେ ଚାହା ପିଇବାର୍ ଲାଗି ଚାହୁଁଛ, ଆମର୍ ଘରକେ ଆସ୍ବ। Hello friends, good afternoon. ଇହାଦେ ଗୁଟେ ଜିନିଷଟେ ମୁଇଁ ଦେଖାମି, ଜେକ୍‌ର ଗୁଟେ କରତୁତ୍‌ଟେ, ଯେନ୍ଟା କି ମୁଇଁ ନା ଗୁଟେ ଭିଡିଓରେ ଗୁଟେ କୁକୁର୍‌ର ଭୁକୁଛେ ସାଉଣ୍ଡଟେ ଆସ୍ବା। ବେଲେ ଇ ସେ ସାଉଣ୍ଡକେ ଶୁନିକିରି କେନ୍ତା ଭୁକବା ଇ ଦେଖ। ହେଟାକେ ଆସିଦିଅ, ଶାନ୍ତିନେ ବସିଦିଅ, ତାପରେ ମୁଇଁ ସେ ସାଉଣ୍ଡକେ ବଜାମି। ଜେକ୍, इधर आ ना, इधर आ। बैठ, नीचे बैठ। एक चीज दूंगी, बैठ। बैठ ना, बैठ। हाँ, नीचे बैठ, उसके बाद मैं तेरे को दिखाऊंगी, ठीक है? ठीक है ना बुट्टू? चुपचाप था। बुट्टू ପଣ୍ଡା, ଦେଖ, रुक, रुक, रुक ना बेटा, रुक, रुक, ଶାନ୍ତିନେ बैठ, ତାପରେ ଦେମି। ଦେଖ ଗାଇସ୍, ଇ ଶୁଇଛେ ଇହାଦେ, ସେ ସାଉଣ୍ଡ ମୁଇଁ ବାହାର କରିଛେ ମୋବାଇଲ୍ ନ। ଇଆଡ଼କେ ଓକିଲାତି କରି ଯାଇଛେ। ଦେଖ ତ। ଜେକ୍, ଦେଖ, ଭୁକୁଛେ। ମୁଇଁ ବଜାଲି ମୋବାଇଲ୍ ନ। ତାର୍ ବିରାଦ୍ରୀ ବାଲକୁ ବି ଭୁକୁଛେ। ଆସୁଛେ, ଆସୁଛେ। कौन था बेटा? कौन था? कौन आया था? कौन? ये बाप रे, शेर बच्चा है। हाँ, हाँ। कौन था? कौन था रे? ଇ ଗୁଡ୍ଡୁ। ଗେଟ୍‌କେ ବାର ବାର ଯାଉଛେ, ଗେଟ୍‌କେ କେନ୍ କୁକୁର୍ ହେଇଛନ୍ କେଁ ବୋଲି। ଦେଖବ ଗେଟ୍ ପାଖେ ଥିବା। ଦେଖଲ? कौन है बेटा? कौन है? कौन है? देख तो, कौन आया रे? ଇ କହ୍ନା ବାଟୁ ଡୁଙ୍ଗେଇଥିସି ବେଚାରା। ଇ କହ୍ନା, ହେଲେ ଇ କହ୍ନା, ନାଇଁ, ଇ କହ୍ନା। ପୁରା ଦୂର ଦୂରାନ୍ତର ତକ୍, ଗେଟ୍‌ର ଲାଷ୍ଟ ତକ୍ ବି ଆମର କୁକୁର ନାଇଁ ଦିଶବାର କଥା। କାର୍ ନ ଘୁମବାର୍ ଲାଗି ଆମର ଜେକ୍ ଭାରି ପସନ୍ଦ କରସି। କାର୍ ନ ଘୁମୁ ଘୁମୁ ଯିବୁ ବେଟା? ପାନି ପିଇବୁ? ରଡ଼ି ରଡ଼ି ଦେଖି ଶୋଷ କରିଗଲା। ଚାଲ୍ ଟିକେ ରେଷ୍ଟ ନେବୁ ଆ। ଦେଖ ଗାଇସ୍ ମାନେ, ଇନ ଜେକ୍ କେନ୍ତା ଭୁକୁଛେ। କାଁ କରି ଭୁକୁଛେ ମୁଇଁ ବତଉଛେ। କାଁ କରି ତ ଇଆଡ଼୍ ସିଆଡ଼୍ ସିଆଡ଼୍ ଇଆଡ଼୍ ହେଇଯାଉଛେ। ଅଥା ହେଇଗଲାନ। ଅଥା ହେଇଗଲୁ ବେଟା। କେନ୍‌କେ ଗଲେ ହେମାନଙ୍କୁ ଭଲସେ ଦେଖମି ବୋଲଛି। ଇଏ, ଇଏ, ଇଏ। ଇ ଲୋକେସନ୍ ବତୁ। ଇଏ, ଯେନ୍‌କେ ବେଲେ ସେନ୍‌କେ ଯାଉଛି ବେଡ଼ା। ଇଆଡ଼୍ କ୍ୟା? ହେ, ହେଦେ ରେ ବୁଟୁ, ହେଦେ। ସେ ପଟେ କିନି ଜେକ୍ ଗୁଡ଼ା, କୁକୁର ଗୁଡ଼ା ଦେ ଅଛନ୍। ଇଟା କି ଦୃଶ୍ୟ ହଉଛେ ସେଟା? ବୋଲେ ଇତାର ଧୁଆଁ ଧୁପା ଦେଖ। ମୋମୋ ସେମିତି ଥିବ। ଯିବୁ ଏତା କରି ନିକେ ଖେଲବୁ? ତୋର ସାଙ୍ଗେ କେହି ନାଇଁ ଖେଲନ୍ ବେଟା, ଏନ୍ତା ରଡ଼ବୁ ହେଲେ କି ଖେଲବା? କିଛି ନାଇଁ। ନାଇଁ, କିଛି ନାଇଁ। ରଡ଼ି ନେଲା ଆଉ ସୋସ୍ କରିଛେ ଦେଖି। ସୋସ୍ କଲା। ବହୁତ ବଡ଼ ପାହାଡ଼ ଫଟେଇଛୁ, ନାଇଁ ହେବା। ଫିର୍ ନଲକେ ଯାଇକି ଠିଆ ହେଇନେସି, କେତେ ସମଝଦାର ହେ ଜି। ହଁ, ପାଏନ୍ ଟିକେ ପିଇନେ, ତାପରେ ଫେର୍ ଯିବୁ। ବହୁତ ବଡ଼ କାମଟେ କରିଛୁ ରେ ଯେ। ଇହାଦେ ମୁଇଁ ବନାମି ମଟନ୍। ମଟନ୍‌କେ ମୁଇଁ କାଟିକି ଧୁଇକି ରଖି ସାରିଲିନ। ଆଉ ଲେସୁନ୍‌କେ ମୁଇଁ ଛିଲକା ଅଲଗେଇକି ରଖିଛେଁ। ଆଉ ଏଟା ମସଲା ବି ଗ୍ରାଇଣ୍ଡ କରିକି ରଖିଛେଁ। ଆଉ କଢ଼େଇରେ ମୁଇଁ ତେଲ୍ ବସାଲିନ କଷବାର୍ ଲାଗି। ଆଉ ବନାମି ମୁଇଁ ମସରୁମ୍। ମଟନ୍, ଚିକେନ୍ ତ ନିନି ନାକେ, ତାର୍ ଲାଗି ମୁଇଁ ବନଉଛେଁ ମସରୁମ୍। ମସରୁମ୍‌କେ ବି ମୁଇଁ କାଟିକି ଧୁଇକି ରଖି ସାରିଛେଁ। ବସ୍ ବନାବାର୍ ବାକି ଅଛି। ତ ମୁଇଁ ବନାବା ଷ୍ଟାର୍ଟ କରସି। ବନି ସାରିଲା ପରେ ମୁଇଁ ଫିର୍ ଦେଖାମି। ତ ଗାଇସ୍, ମଟନ୍ ରେଡ଼ି ହେଇଗଲାନ। ଉପରେ ମୁଇଁ ଧନିଆ ପତରକେ ଦେଇନେଇଛେଁ। ଆଉ ଇନୁ ଥୋଡ଼ା ସା ମସରୁମ୍‌କେ ମୁଇଁ ନି ନି ଲାଗି ବୋଲି ଶୁଖା କରି କରିଛେଁ। ମୁଇଁ ମଟନ୍‌ରେ ତିନିଟା ଆଲୁ ଦେଇଛେଁ, ମତେ ମଟନ୍‌ର ଆଲୁ ଭଲ୍ ଲାଗ୍ସି। ଦେଖ ଗାଇସ୍, ଇହାଦେ ମୁଇଁ ବନାମିନ, କଢ଼େଇ ବସାଲିନ ପପକର୍ନ। ଦେଖ, ପପକର୍ନ ବନାମି ଇହାଦେ, ଦୁଇ ପ୍ୟାକେଟ୍ ବନାମି। ଇହାଦେ ଆମେ ରାତିର କେତେ ବାଜିଲାନ? 10 ବାଜିଲାନ, ଖାନା ଖାଇ ସାରିଛୁଁ। ତ ଇହାଦେ ଆମେ ମୁଭି ଦେଖମୁ ଆଉ ପପକର୍ନ ଖାଏମୁ। ରେଡିମେଡ୍ ବାଲା ଆମେ ଆନିଛୁଁ। ମୁଇଁ ବତଉଛେଁ, ଦୁଇଟାକେ କାଟିକିରି ଏନେ କଢ଼େଇ ଗରମ ହେଲାନ ଦେବାରେ, ତାପରେ ପପକର୍ନ ରେଡି ହେଇଯିବା। ତ ଗାଇସ୍, ମୁଇଁ ଫାଡ଼ଲି ନା ଦେଖ। ଲଟକି ଅଛି। ଆର୍ ଏଟା ଫୁଟବା ଷ୍ଟାର୍ଟ ହେଇଯିବା, ଏଟା ନିଏ ପକେଇ। ଦେଖ ଗାଇସ୍ ମାନେ, କେନ୍ତା ଫୁଟବାର ସାଉଣ୍ଡ ହଉଛି। Making popcorn. ଦେଖ, ଇ ନୁହେଁ, ଫୁଟି ସାରିଦେ। ଦେଖ ଗାଇସ୍ ମାନେ, ଫୁଟୁଛି ଗୁଟି ଗୁଟି। Popcorn ready. Popcorn ଲେ, ପପକର୍ନ ଖା ଲେ। ଇ ଅଧା ନୁହେଁ ଫାଟି ଦେଲେ ବେ ପାଗଲ। ର। ଢୁଢା, ଢୁଢା। ଦେଖ, ଫାଟୁଛି ଦେଖ। ଫାଟୁଛି ଦେଖ, ସାଉଣ୍ଡ ଶୁନ। ଦେଖ ଗାଇସ୍ ମାନେ, ଫାଟି ସବୁ ପପକର୍ନ ରେଡି ହେଇଗଲାନ। ଏତ୍କି ରଖିଛେଁ, ସବୁକେ ମୁଇଁ ଇହାଦେ ଯୁଗୁଡ଼ାସି। ଦେଖ ଗାଇସ୍ ମାନେ, ମୁଇଁ ଗୁଟେ ଖାଇ ଦେଖିଲି, ଭଲ୍ ଲାଗୁଛି। ତ ଆମେ ଯାଏସୁ ଖାଏମୁ।